ଏବେ ପିଏମ୍ କିଷାନର ଆନୁଆଲ୍ କେୱାଇସି ଚାଲିଛେ ଆଜ୍ଞା, ଇ କଥା ଆପଣମାନେ ସମସ୍ତେ ଜାଣିଛନ୍। ଆର୍ ଆପଣମାନେ ଯଦି ପିଏମ୍ କିଷାନର ଆନୁଆଲ୍ କେୱାଇସି ଯଦି କରି ସାରଲେନ ବଏଲେ ଆପଣର ଆନୁଆଲ୍ କେୱାଇସି ହେଲାନ କି ନାଇଁ ହେବା, ଆପଣ ମୋବାଇଲରେ କେନ୍ତା କରି ଚେକ୍ କରବେ, ସେଟା ମୁଇଁ ଆପଣକେ ଗୁଟେ ଗୁଟେ କରି ଷ୍ଟେପ୍ ବାଇ ଷ୍ଟେପ୍ ବତାବି। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍, ଆରାମରେ ଜାନିପାରବେ। ବହୁତ ଛୋଟିଆ ଭିଡ଼ିଓ ଏ, ବହୁତ ଜଲ୍ଦି ଆପଣମାନେ ଶିଖିପାରବେ। ତ ସେଥିଲାଗି ପହିଲା କରି ଦେଖୁଛନ୍ ଆମର ଟେକ୍ନିକାଲ ସୂର୍ଯ୍ୟ 02କେ ବଏଲେ ନିହାତି ଭାବରେ ସବସ୍କ୍ରାଇବ୍ କରିଥିବେ, କାଏଁ ଯେ ସବୁବେଲେ ସଠିକ୍ ଖବର ଆଗୁଆ ଆମର ଇ ଚ୍ୟାନେଲ୍ ମାଧ୍ୟମରେ ଅପଡେଟ୍ ପାଇପାରବେ। ତ ସେଥିଲାଗି ଆପଣଙ୍କର ମୋବାଇଲର ଯେକୌଣସି ବ୍ରାଉଜର ଓପନ୍ କରବେ। ତ ବ୍ରାଉଜର ଓପନ୍ କରିସାରିଲା ପରେ ଇନ ଆପଣକେ ଲେଖବେ, ପିଏମ୍ କିଷାନ ଲେଖିକରି ଆପଣ ସର୍ଚ୍ଚ କରବେ। ତ ଯେତେବେଲେ ଆଜ୍ଞା ଆପଣ ସର୍ଚ୍ଚ କରୁଛନ୍, ଆପଣଙ୍କର ଡେବ୍ରି ସାଇଡ୍ରେ ଦେଖବେ, ଇହାଦେ ଆପଣଙ୍କର ଦେଖଉଛେ ନ ଇନ, ଇନ ଆପଣ କାଏଁ କରବେ, ପିଏମ୍ କିଷାନ ଲେଖା ଯାଉଛେ, ଇ ଜାଗାନ ଆପଣ ସିଲେକ୍ଟ କରବେ। ତ ଇଟା ତଲକେ ତଲ ସ୍କ୍ରୋଲ୍ କରବେ। ତଲକେ ଯେତେବେଲେ ସ୍କ୍ରୋଲ୍ କରୁଛନ୍ ଆଜ୍ଞା, ଇନେ ଆପଣକେ ଲେଖା ହଉଛେ ନୋ your status. ତ ଇ ଜାଗାନ ଆପଣ ସିଲେକ୍ଟ କରବେ। ଇ ଜାଗାନ ଯେତେବେଲେ ସିଲେକ୍ଟ କରୁଛନ୍, ଆପଣକେ ପହଲା ଅପସନ୍ ଦଉଛେ ରେଜିଷ୍ଟ୍ରେସନ ନମ୍ବର, ତାପରେ ଇ କ୍ୟାପଚା କୋଡ୍ ଦେଇକରି ଆପଣମାନେ କର ବୋଲି କହୁଛେ। ତ ରେଜିଷ୍ଟ୍ରେସନ ନମ୍ବରଟା ଆପଣ କେନ୍ତା କରି ଜାନବେ? ତ ସେଥିଲାଗି ଆପଣ କାଏଁ କରବେ, ଚିନ୍ତା କରବାର ନାଇଁନ। ଆପଣକେ ଲେଖା ହଉଛେ ନୋ your registration number. ତ ଇ ଜାଗାନ ଆପଣ ସିଲେକ୍ଟ କରବେ। ଇ ଜାଗାନ ଯେତେବେଲେ ସିଲେକ୍ଟ କରୁଛନ୍, ପହଲା ଅପସନ୍ ଦଉଛେ ଇନ ଆପଣ ମୋବାଇଲ ନମ୍ବର ଆଉ ଆଧାର ନମ୍ବର। ତ ଏ ଭିତରୁ ଆପଣ କାଏଁ କରବେ, ଆଧାର ନମ୍ବର ଇହାଦେ ଆପଣ ସିଲେକ୍ଟ କରବେ। ଇନ ଯେତେବେଲେ ସିଲେକ୍ଟ କରୁଛନ୍, ଦେଖନ୍, ପହଲା କାମ ହେଲା ଆପଣଙ୍କର ଆଧାର ନମ୍ବର ଦେବେ। ତାପରେ ଇ ଯେନ୍ କ୍ୟାପଚା କୋଡ୍କେ ଇ ଜାଗାନ ଭରି ଦେଇକରି ଗେଟ୍ ଆଧାର ଅପସନ୍ରେ ସିଲେକ୍ଟ କରବେ। ତ ଇନ ଯେତେବେଲେ ସିଲେକ୍ଟ କରବେ, କାଣା ହେବା ନା, ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବରଟା ଲିଙ୍କ୍ ଥିବା ଆଜ୍ଞା, ସେ ନମ୍ବରକେ ଓଟିପି ଯିବା, ସେ ଓଟିପିଟା ଇ ଜାଗାରେ ଭରବେ। ଆସନ୍, ମୁଇଁ ବତେଇ ଦଉଛେ। ତ ଏଇ ଭଳିଆ ଦେଖନ୍, ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବରଟା ଲିଙ୍କ୍ ଥିବା, ସେ ନମ୍ବରକେ ଓଟିପି ଯିବା। ତ ସେ ଓଟିପିକେ ଇ ଜାଗାନ ଭରିଦେବେ। ତାପରେ ଗେଟ୍ ଡିଟେଲ୍ ଅପସନ୍ରେ ଇନେ ଆପଣ ସିଲେକ୍ଟ କରବେ। ତ ଇନ ଯେତେବେଲେ ସିଲେକ୍ଟ କରୁଛନ୍, ଦେଖନ୍, ଆପଣଙ୍କର ସବୁ ଡିଟେଲଟା ପଲେଇ ଆସବା, ଯେନ୍ଟା କି ଆପଣଙ୍କର ନାମଟା ଇ ଜାଗାନ ପଲେଇ ଆସବା। ତାପରେ ଇନେ ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର ରହୁଛେ। ତ ଇ ଯେନ୍ ରେଜିଷ୍ଟ୍ରେସନ ନମ୍ବରଟା ରହୁଛେ, ଇଟାକେ ଆପଣମାନେ ସ୍କ୍ରିନସଟ୍ ମାରିଦେବେ, କିମ୍ବା ନେହେଲେ ଆପଣ ଇ ରେଜିଷ୍ଟ୍ରେସନ ନମ୍ବରକେ କପି କରି କରି ରଖିଦେବେ। କପି କରିଦେଇ ସାରିଲା ପରେ ଆପଣ ହୋମ୍ରେ ପଲେଇ ଆସବେ। ହୋମ୍ରେ ଯେତେବେଲେ ପଲେଇ ଆଉଛନ୍, ତଲକେ ତଲ, ତଲକେ ତଲ ସ୍କ୍ରୋଲ୍ କରବେ। ତଲକେ ତଲ ସ୍କ୍ରୋଲ୍ କଲା ପରେ ଇ ଜାଗାନ ଦେଖନ୍, ଆଉ ଥରେ କାଏଁ କରବେ, ନୋ your status, ଇ ଜାଗାନ ଆପଣ ସିଲେକ୍ଟ କରବେ। ତ ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଯେନ୍ଟାକି ପଲେଇ ଆସବା ନ ଇହାଦେ, ଆପଣଙ୍କର ଯେନ୍ ନମ୍ବରଟା ମୁଇଁ କହିଥିଲି ରେଜିଷ୍ଟ୍ରେସନ ନମ୍ବରଟା, ତ ସେ ରେଜିଷ୍ଟ୍ରେସନ ନମ୍ବରଟା ଇ ଜାଗାନ ଭରିଦେବେ। ଭରି ଦେଇ ସାରିଲା ପରେ ଇ ଯେନ୍ କ୍ୟାପଚା କୋଡ୍ ରହୁଛେ, ଇ କ୍ୟାପଚା କୋଡ୍କେ ଇ ଜାଗାନ ଭରିଦେବେ ଆଉ ଗେଟ୍ ଓଟିପି ଅପସନ୍ରେ ସିଲେକ୍ଟ କରବେ। ତ ମନେ ରଖନ୍, ଇଟା ଯେତେବେଲେ ଆପଣ କାଏଁ କରବେ, ପହଲା କାମ ହେଲା ରେଜିଷ୍ଟ୍ରେସନ ନମ୍ବର ଦେବେ, ଇ କ୍ୟାପଚା କୋଡ୍କେ ଇ ଜାଗାନ ଭରବେ, ତାପରେ ଗେଟ୍ ଓଟିପି ଯେନ୍ ଅପସନ୍ ଦଉଛେ, ତ ଇନେ କ୍ଲିକ୍ କଲେ କାଣା ହେବା ନା, ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବରଟା ଲିଙ୍କ୍ ଥିବା, ସେନକେ ଆଉ ଥରେ ଓଟିପି ଯିବା, ସେ ଓଟିପିଟା ଆପଣକେ ଭରବାକେ ପଡ଼ବା। ତାପରେ ଦେଖନ୍, ଆପଣର ରେଜିଷ୍ଟ୍ରେସନ ନମ୍ବରଟା ଇ ଜାଗାନ ଦେଖାବା, ଆଧାର କାର୍ଡ ସଙ୍ଗେ ଯେନ୍ ନମ୍ବରଟା ଲିଙ୍କ୍ ଥିବା, ସେ ନମ୍ବରକେ ଓଟିପି ଯିବା, ସେ ଓଟିପିଟା ଇ ଜାଗାନ ଭରିଦେବେ। ତାପରେ ଇନେ ଲେଖୁଛେ ଆପଣକେ ଗେଟ୍ ଡାଟା। ତ ଇ ଜାଗାନ ଆପଣ ସିଲେକ୍ଟ କଲେ ସେ ଆପଣଙ୍କର ସବୁ ଡିଟେଲଟା ଆସିଯିବା। ଆସନ୍, ମୁଇଁ ଆଗକେ ବତେଇ ଦଉଛେ। ଇନେ ଆଉ ଗୋଟେ ସୁବିଧା ଆପଣଙ୍କ ଲାଗି କୁହାଯାଉଛେ ଯେ ଆପଣଙ୍କର ଲାଷ୍ଟର ଚାରିଟା ନମ୍ବର, ମାନେ ମୋବାଇଲର ଯେନ୍ ଲାଷ୍ଟକେ ଚାରିଟା ନମ୍ବର ଅଛେ, ସେ ନମ୍ବର ବି ଇ ଜାଗାନ ଆପଣଙ୍କର ଗୋଟେ ଗୋଟେ ଦେଖୁଛେ, ଆପଣଙ୍କର ଜାନବା ଲାଗି ସୁବିଧା। ତ ଆପଣ ଜାନିପାରଲେ। ତ ମୁଇଁ ଇଆଡ଼େ ଚେକ୍ କରୁଛେ, 7349 ଲାଷ୍ଟକେ ଅଛେ, ତ ସେ ଚାରିଟା ନମ୍ବର ଲାଷ୍ଟରେ ଦେଖୁଛେ, ସେ ନମ୍ବରକେ ଆମେ ଯଦି ଚେକ୍ କର୍ମା ବୋଇଲେ ଆରାମରେ ସେନେ ଓଟିପି ଆସିଥିବା, ସେ ଓଟିପିଟା ଆମେ ଇନ ଇ ଜାଗାନ ଯେନ୍ ଦେଖା ହଉଛେ, ଦେଖନ୍, ଇ ଜାଗାନ ଆମେ ଓଟିପିଟା ଭରି ଦେଇ ପାରମା। ଭରି ଦେଇ ସାରିଲା ପରେ ଗେଟ୍ ଡାଟା ଅପସନ୍ରେ ଯେନ୍ ରହୁଛେ, ତ ଏଇ ଗେଟ୍ ଡାଟା ଅପସନ୍ରେ ସିଲେକ୍ଟ କଲେ ଆପଣଙ୍କର ସବୁ ଡିଟେଲଟା ଖୁଲିଯିବା। ତାପରେ ଦେଖନ୍, ଆପଣ ଗୁଟେ ଜାଗାନ କ୍ଲିକ୍ କରବେ, ପହଲା ଅପସନ୍ ଦେଇଛେ, ଏଲିଜିବିଲିଟି ଷ୍ଟାଟସ୍ ଦେଇଛେ। ତ ଇ ଜାଗାନ ଆପଣ ଯେତେବେଲେ କ୍ଲିକ୍ କରୁଛନ୍, ଆପଣଙ୍କର ସବୁ ଡିଟେଲ ଦେଖାବା। ତ ଆପଣଙ୍କର land seeding yes, Aadhaar seeding yes, KYC yes ଦେଖଉଛେ। ତ ଦେଖନ୍, ଯେହେତୁ ଆମେ କରି ସାରିଲା ପରେ କାଣା ହଉଛେ ନା, 19/6/2026 ମସିହା ଯେନ୍ଟାକି କେୱାଇସି ଅପଡେଟ୍ ହେଇଛେ। ତ ଇନେ ଲେଖା ହେଇଛେ, ଆପଣକେ ପହଲା କରି ଲେଖି ଦେଇଛନ୍, "Click here final year with e-KYC" ଲେଖୁଛେ। ମାନେ ଦେଖନ୍, ଆପଣଙ୍କର ସବୁ କିଛି ୟେସ୍ ଅଛେ, ସବୁ କିଛି ୟେସ୍ ଅଛେ। ତ ଆପଣ ଯେହେତୁ ଆନୁଆଲ୍ କେୱାଇସି କରିଛନ୍, ତ ସେଥିଲାଗି ଆପଣକେ ଇ ଭଳିଆ ଅପସନ୍ ଦେଖଉଛେ, ଯେନ୍ଟାକି "Click here final year e-KYC" ଲେଖୁଛେ। ତ ମନେ ରଖନ୍, ଇନ ଯେତେବେଲେ ଆପଣ କ୍ଲିକ୍ କରୁଛନ୍, ତାପରେ ଆପଣ କେନ୍ତା ହେବା ଦେଖ, ସାଙ୍ଗେ ସାଙ୍ଗେ ଆପଣଙ୍କର ଲେଖିଦେବା ଯେ ଆପଣଙ୍କର ଦେଖନ୍, 2026-27ରେ ଆପଣ କେୱାଇସି କରିଛନ୍। କେୱାଇସି ମୋଡ୍ କେନ୍ ଟାଇପ୍ର ନା, ଆମେ ଯେହେତୁ ଆଗରୁ କହିଛୁ ମୋବାଇଲ ଫେସ୍ ଆପ୍, ଯେନ୍ଟାକି ଆମେ ମୋବାଇଲ ଆପ୍ ଦ୍ୱାରା ତାଙ୍କର କରାହେଇଛେ, ତେଣୁକରି ତାଙ୍କରଟା ଲେଖୁଛେ e-KYC mobile face app. ତାପରେ ତାଙ୍କର କେୱାଇସିର ଷ୍ଟାଟସ୍ ଯେତେବେଳେ ଦେଖୁଛୁ, ଏଇନେ ଲେଖୁଛେ କେତେ ତାରିଖ ଦିନ, 19/6/2026 ମସିହା ଯେନ୍ଟା କି ଡେଟ୍ ଲେଖୁଛେ। ତ ମନେ ରଖନ୍, ଇନେ ସମସ୍ତଙ୍କର ପ୍ରଶ୍ନ ଉଠବା, ଯେନ୍ ମାନେ ବିକଲାଙ୍ଗ ଅଛନ୍ ବା ହ୍ୟାଣ୍ଡିକ୍ୟାପ୍ ରହୁଛନ୍, ଆଜ୍ଞା ମାନେ ଯେନ୍ ମାନେ କି ଦେଖା ନାଇଁ ପାନ୍, ତ ତାଙ୍କର୍ ଲାଗି ବି ବ୍ୟବସ୍ଥା ଅଛେ। ଫିଙ୍ଗର ପ୍ରିଣ୍ଟ ଦ୍ୱାରା ଆପଣ ଯେକୌଣସି ଅନଲାଇନ୍ ଦୁକାନ, ଯେନ୍ଟା କି ଆମର ଜନସେବା କେନ୍ଦ୍ର ରହୁଛେ, CSC centre, ତ CSC ସେଣ୍ଟରରେ ଆପଣ କାଏଁ କରବେ, ଆପଣର ଫିଙ୍ଗର ଦେଇକରି କରିପାରବେ। ଯଦି ଆପଣ ଆଖି ଯଦି କାମ ନାଇଁ କରୁଛେ, ଆପଣ ଫେସ୍ ଯଦି କାମ ନାଇଁ କରୁଛେ ବୋଇଲେ ସେ ଜାଗାନେ ଆପଣ ଯେକୌଣସି CSC centre ଯାଇକରି ଆପଣ KYC କରିପାରବେ। ତ ଏବେ ଦେଖନ୍, ଆଉ ଗୁଟେ ମୁଇଁ ଆପଣଙ୍କୁ ବତେଇ ଦଉଛେଁ, ଯେନ୍ ମାନେ KYC ନାଇଁ ହେବା, ତ ତାଙ୍କରଟା କେନ୍ତା ଆସବା ଦେଖନ୍। ତ ଯେନ୍ ମାନଙ୍କର KYC ନାଇଁ ହେବା, ତାଙ୍କର ଆସୁଛେ ଏଇ ଭଳିଆ। ଇନେ ଆପଣ କିଛି ଡିଟେଲ୍ ବି ନାଇଁ ଲେଖବା, ଯେ ଆଗରୁ ଯେନ୍ 24/9/2024ରେ ତାଙ୍କର ଖାଲି KYC ହେଇଥିଲା, ତ ଏଇ ଭଳିଆ ଖାଲି ଦେଖଉଛେ। ତ ଯେତେବେଲେ ଆପଣମାନେ ମୋବାଇଲ ଫେସ୍ ଆପ୍ରେ KYC, annual KYC କରୁଛନ୍, ସାଙ୍ଗେ ସାଙ୍ଗେ ଇନେ ଗୁଟେ ଆପଣଙ୍କର ଅଲଗା ଆସୁଛେ, ଆଉ ସାଙ୍ଗେ ସାଙ୍ଗେ ଆପଣଙ୍କର ଦେଖେଇ ଦଉଛେ ଯେ ଆପଣ KYC କରିଛନ୍ ବୋଲିକରି। ତ ଏନ୍ତା ହିସାବେ କରନ୍। ତ ଆପଣମାନେ ନିହାତି ଭାବରେ ବୁଝିପାରଲେ ଯେ ଏନ୍ତା ହିସାବେ ଆପଣମାନେ ନିଜେ ନିଜେ କରନ୍। ଯଦି ଆପଣମାନେ ଏବେ ପତେ ବି ଯଦି KYC ନାଇଁ କରବା ବୋଲେ, ଆମର ଇ ଚ୍ୟାନେଲରେ ଭିଡ଼ିଓ ଅଛେ, ଯାଇକରି ଆପଣମାନେ ଦେଖିଦିଅନ୍ ଆଉ ନିଜରଟା ନିଜେ KYC କରିଦିଅନ୍। ଦେଖନ୍, ସରକାର ଯେତେବେଲେ ଯେନ୍ଟା କାମ କରୁଛନ୍, ତ ସେ କାମ କରବାଟା ନିହାତି ଦରକାର ଆଜ୍ଞା। ଯଦି ନାଇଁ କରବେ ବୋଲେ ଆପଣମାନେ ଏକା ହଇରାଣରେ ପଡ଼ବେ। ତ ସମୟ ଥିବା ଆଗରୁ ଆପଣମାନେ କରିଦିଅନ୍, ଆପଣ ଲାଗି ବେଷ୍ଟ ରହେବା। ଆଶା କରୁଛେଁ ଭିଡ଼ିଓଟି ଆପଣକେ ନିହାତି ଭାବରେ ଭଲ ଲାଗିଥିବା। ଆପଣମାନେ କେନ୍ କେନ୍ ଜିଲ୍ଲାରୁ ଦେଖୁଛନ୍, ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ।